ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟିଚିଂ ବାଇ ମହାଦେବକେ। ଆଜିର ଇ ଭିଡ଼ିଓରେ ଜାନମା ଯେନ୍ଟା କି ପଶ୍ଚିମ ଓଡ଼ିଶାର ଏନ୍ତା କିଛି ୟୁଟ୍ୟୁବର ବା କ୍ରିଏଟର ମାନେ ଅଛନ୍, ଯେନ୍ଟା କି ହେଲା ଟଙ୍କଧର ମହାକୁର, ଆଲୋକ ବାଗ, ଟେକ୍ନିକାଲ ସ୍ମିଥ। ଇମାନଙ୍କର କେରିୟର ଯେନ୍ଟା କି କିଛି ଛୋଟ ଭିଡ଼ିଓ, ସର୍ଟ ଭିଡ଼ିଓ ବା ଶାୟରୀ କହି କହି ମାନେ ତାଙ୍କର କେରିୟର ଆରମ୍ଭ କରିଥିଲେ ୟୁଟ୍ୟୁବ୍ ଚ୍ୟାନେଲ୍ରେ। କିନ୍ତୁ ଆଜିକା ଡେଟ୍ରେ ସେମାନେ ତାଙ୍କର ଗୁଟେ ଗୁଟେ ଚ୍ୟାନେଲ୍ ହେଇଗଲାନ, ଗୁଟେ ଗୁଟେ ବ୍ଲଗ୍ ଚ୍ୟାନେଲ୍ ବେଲେ ଗୁଟେ ଗୁଟେ ତାଙ୍କର ଏକ୍ସଟ୍ରା ଚ୍ୟାନେଲ୍ ଅଛି, ଯେନ୍ଟା କି ଆଲୋକ ବାଗ କ୍ରିଏସନ୍, 1,32,000 ସବସ୍କ୍ରାଇବର ଅଛନ୍, ଯେହେତୁ କି ସେଟା ସେମାନେ ସେ ଚ୍ୟାନେଲ୍ରେ କମେଡ଼ି ଭିଡ଼ିଓ ମାନେ ଅପଲୋଡ଼ କରୁଛନ୍, ନିହାତି ଲଙ୍ଗ୍ କମେଡ଼ି ଭିଡ଼ିଓ। ସେନ୍ତା ଟଙ୍କଧର ମହାକୁର ବି ସେନ୍ତା ସର୍ଟ ଭିଡ଼ିଓ, ଶାୟରୀ ଭିଡ଼ିଓ ମାନେ ବନଉଥିଲେ, କିନ୍ତୁ ତାକର ବି ଗୁଟେ ଚ୍ୟାନେଲ୍ ଅଛି, ଯେନ୍ତା ଟଙ୍କଧର ମହାକୁର, 1,13,000 ସବସ୍କ୍ରାଇବର ସେତ ଅଛନ୍। ସେମାନେ ଲଙ୍ଗ୍ କମେଡ଼ି ଭିଡ଼ିଓ ଇହାଦେ ବନଉଛନ୍। ସେନ୍ତା ଟେକ୍ନିକାଲ ସ୍ମିଥ ବି ଏନ୍ତା ଭିଡ଼ିଓ ବନଉଥିଲେ, କିନ୍ତୁ ଇହାଦେ ତାକର ଚ୍ୟାନେଲ୍ରେ ବି 3 ଲାଖ ଏବଭ ସବସ୍କ୍ରାଇବର ଅଛନ୍, ଆର୍ ସେମାନେ ବି କମେଡ଼ି। ଆର୍ ଇମାନଙ୍କୁ ନେଇକରି ଆମର୍ ପଶ୍ଚିମ ଓଡ଼ିଶାର ପ୍ରଡ୍ୟୁସର ମାନେ ଅଛନ୍, ଯେନ୍ଟା କି ସମ୍ବଲପୁରୀ ଗୀତ ମାନେ ବନଉଛନ୍, ଆଲବମ୍ ଭିଡ଼ିଓ ମାନେ। ତେଣୁ ଆପଣମାନେ ବି କେଭେ ଗୁଟେ ଗୁଟେ ଚ୍ୟାନେଲ୍ ଷ୍ଟାର୍ଟ କରବେ ଆର୍ ଏନ୍ତା ନିଜର ଚ୍ୟାନେଲ୍କେ ଗ୍ରୋଥ୍ କରବେ। ଯେନ୍ ବି ଟ୍ୟାଲେଣ୍ଟ ଅଛେ, ପହଲା ଷ୍ଟାର୍ଟ କରନ୍ ଆରୁ ଭିଡ଼ିଓ ବନେଇକରି ଚ୍ୟାନେଲ୍ ଷ୍ଟାର୍ଟ କରନ୍। ଆର୍ ଆପଣମାନେ ବି ଭିଡ଼ିଓ ଅପଲୋଡ଼ ମାନଙ୍କର ବାଗିର୍ ୟୁଟ୍ୟୁବ୍ରୁ କିଛି ପଇସା ରୋଜଗାର କରନ୍।